ଜୟ ମା ଦୁର୍ଗା, ଜୁହାର ଫ୍ରେଣ୍ଡସ୍, ଆପଣମାନଙ୍କୁ ସମସ୍ତଙ୍କୁ ଶୁଭ୍ରାସ୍ କିଚେନ୍ ଆଣ୍ଡ ବ୍ଲଗ୍କେ ବହୁତ ସ୍ୱାଗତ। ଆଶା କରୁଛେଁ ଆପଣମାନେ ସମସ୍ତେ ଭଲରେ ଥିବେ, ଖୁସିରେ ଥିବେ। ଭଗବାନ କରୁନ୍ ସବୁବେଲେ ଭଲରେ ରହୁନ୍, ଖୁସିରେ ରହୁନ୍। ତ ଚାଲୁନ୍ ଫ୍ରେଣ୍ଡସ୍, ଷ୍ଟାର୍ଟ କର୍ମା ଆଜିର ବ୍ଲଗ୍। ତ ଆଜି ମୁଇଁ ଆଉ କିଛି, ବେଲେ ଘରର୍ କିଛି ନାଇଁ ସେୟାର କରିନ, ଖାଲି ମୁଇଁ ଏଟା ଦେଖିକି ତ ଜାନି ପାରୁଥିବେ, ଅଁଲା ଆଚାରର ରେସିପି ସେୟାର କରିଛେଁ। ତ ଚାଲୁନ୍, କେନ୍ତେ କରି କରିଥିଲି କାଣା ସେଟା ଦେଖଉଛେଁ। ଆଉ ଏଟା ଆନିଥିଲି ଅଁଲା, ଆଉ ପରୀର ବହୁତ ସଉକି, ସାଦା ଏକା ବି ଖାଏସି। ତ ଇନେ ମୁଇଁ ଏଟା ଦେଖୁନ୍ ଟିକେ ଷ୍ଟିମ୍ କରିଦେଇଛେଁ, ବେଲେ ସେ ଜାଲି ବାଗି ଥିସି, ସେଥିରେ ରଖିକରି ଟିକେ ଟାଇମ୍ ମୁଇଁ ଷ୍ଟିମ୍ କରିଦେଲି। ଆଉ ପୁରା ଯଦି ବେଶୀ ନାଇଁ, 3ରୁ 4 ମିନିଟ୍ ବି ନାଇଁ ଲାଗେ, ବେଶୀ ସେ ବେଶୀ ହେଲେ 3 ମିନିଟ୍ ଧରୁନ୍ ତ, 3 ମିନିଟ୍ ଖଣ୍ଡେ ଯଦି ଷ୍ଟିମ୍ କରିଦେବେ ଏନ୍ତା ପୁରା, ଆଉ ହାତେ ଦାବି ଦେବେ ବଏଲେ ଏକା, ଆଉ ପୁରା କ୍ରାକ୍ ହେଇଯାଏସି, ଆଉ କୋଲି କୋଲି ହେଇକିରି ଏକା ଛିଡ଼ି ଯାଏସି। ଦେଖୁନ୍ ଏନ୍ତା। ଆଉ ସବୁକେ ଏନ୍ତା କରି ମୁଇଁ ଦେଖି ଦେଖିଲି, ସବୁ ପୁରା ବଢ଼ିଆ ସେ ଷ୍ଟିମ୍ ହେଇଗଲାନ। ତ ଇହାଦେ ମୁଇଁ ସବୁକେ ଟିକେ ଅଲଗା ଅଲଗା କରିଦେସି, ଆଉ ମଞ୍ଜିକେ କାଢ଼ି ଦେସି ସବୁଥିର, ଆଉ ପୁରା ଛାଲିଟା ଟିକେ ଚାଁଛି ଦେଇଥିଲେ ହେଇଥିତା, ଯେନ୍ଟା ମୋର୍ ଭୁଲ୍ ହେଲା, ନାଇଁ ଚାଁଛିନ। ଯଦି ଷ୍ଟିମ୍ କରବାର୍ ଆଗରୁ ଟିକେ ଚାଁଛି ଦେଇଥିତି, ବଢ଼ିଆ ହେଇଥିତା। ଦେଖୁନ୍ କେନ୍ ସୁନ୍ଦର ସେ ପୁରା ସବୁ କଲିମାନେ ଅଲଗା ଅଲଗା ହେଇଯାଇଛେ ଅଏଁଲାର, ଆଉ ମଞ୍ଜିକେ ମୁଇଁ କାଢ଼ିଦେଲି। ଆଉ ସାଦା ବି ତ ଭଲ୍ ଲାଗ୍ସି, ବାକି ଆଚାର ଟିକେ କରିଦେସି ବୋଇଲି, ଯେହେତୁ ଅଧିକା ଥିଲା ଅଏଁଲା। ଆଉ ଇନେ କଡ଼େଇରେ ଦେଖୁନ୍, ନେଇଛେ ମୁଇଁ 1 ଚାମଚ ତେଲ, ଆଉ ସେଥିରେ ପକାଲି ପଞ୍ଚଫୁଟନ୍ ଟିକେ। ଆଉ ଆମେ ଆମ୍ବ ଆଚାର ଯେନ୍ତା କରସୁଁ, ପୁରା ସେ ପ୍ରୋସେସ୍ରେ କର୍ମା, ବାକି ବହୁତ ଜଲ୍ଦି ହେଇଯିବା। ଆଉ ସାଦା ବି ବେଲେ 2-4 ଦିନ ପରେ ନି ଖାଇକରି ସେ ଘଡ଼ି ବି ଖାଇବେ ବେଲେ ବି ହେବା। ପଞ୍ଚଫୁଟନ୍ ଫୁଟିଗଲା ପରେ ମୁଇଁ ଏନେ ତିଖା ଲାଲ୍ ଟିକେ ଆଉ କାଶ୍ମୀରୀ ଲାଲ୍ ମିର୍ଚା ଗୁଣ୍ଡ ଟିକେ ଦେଇ ଦେଇଥିଲି। ଆଉ ଟିକେ ବାଗିର୍ ଜଷ୍ଟ ହଲ୍ଦି, ବେଶୀ ନାଇଁ ଦେଇ, ଟିକେ ନ। ତ ତାରପରେ ପକେଇଦେଲି ଅଏଁଲାକେ ଆଉ ଟିକେ ଭାଜିଦେମା। ବେଶୀ ଭାଜବାର୍ ଲାଗି ବି ନାଇଁ ପଡ଼େ, ଯେହେତୁ ଷ୍ଟିମ୍ ହେଇଛେ ଆଗରୁ, ଫେର୍ ଗୁଡ଼ ସାଙ୍ଗେ ଏଇଟା ସିଝିକିରି ହେବା, ତ ହେଥିଲାଗି ବେଶୀ ନାଇଁ। ଆଉ ତାରପରେ ମୁଇଁ ଏନେ ପକେଇଦେଲି ଲୁଣ। ଆଉ ଏଇଟା ଭେଲି ଏ, ଗୁଡ଼ ଭେଲି ଏ, ତ ମୁଇଁ ଏଟାକେ କୁଟିକରି ରଖିଥିଲି। ତାରପରେ ସେଥିରେ ପକେଇଦେଲି ଗୁଡ଼କେ, ଆଉ ଟିକେ ଭଲସେ ମିଶେଇଦେମା। ଟିକେ ବି ପାଣି ଦେବାର୍ ନାଇଁନ। ଭେଲି ଗୁଡ଼ ଏ, ତ ଆପେ ଆପେ ମେଲ୍ଟ ହେଇଯିବା ଏକା, ପାଣି ହେଇଯିବା, ଟିକେ ଟାଇମ୍ ଲାଗ୍ବା। ଆଉ ଦେଖୁନ୍, ଭଲସେ ଏଟାକେ ଟିକେ ଟାଇମ୍ ମିଶେଇଦେମା। ଆଉ ମୁଇଁ ଇହାଦେ ଏଟାକେ ଟିକେ ଢାପି ଦେସି 2ରୁ 3 ମିନିଟ୍ ତକ୍। କାଣା କି ଗୁଡ଼ଟା ଭେଲି ଗୁଡ଼ ଏ ବୋଇଲେ ଟିକେ ମେଲ୍ଟ ହେବାର୍ ଲାଗି ଟାଇମ୍ ଲାଗ୍ବା, ହେଥିଲାଗି ଟିକେ ମୁଇଁ ଢାପି ଦେଇଛେଁ। ଆଉ ଦେଖୁନ୍ କେନ୍ତା ସୁନ୍ଦର ମେଲ୍ଟ ହଉଛେ। ଆଉ ମୁଇଁ ଏଥିରେ ଦେମି ଲେମ୍ବୁ ଫାଲେ। ଆଉ ଯାହାକେ ଖଟା ପସନ୍ଦ ନାଇଁ, ନାଇଁ ଦେଲେ ବି ଚଲବା। ବାକି ମୁଇଁ ଯେବେ ବି କରିଛେଁ, ଲେମ୍ବୁ ଟିକେ ଦେଇକିରି କରିଛେଁ, ମତେ ଭଲ୍ ଲାଗ୍ସି। ଏଇ ଦେଖୁନ୍, ଗୁଡ଼ ପୁରା ମେଲ୍ଟ ହେଇ ଆସ୍ଲାନ, କେନ୍ତା ସୁନ୍ଦର ଦିଶୁଛେ ଦେଖୁନ୍। ଆଚାରର କଲର୍ଟା ତ ବଢ଼ିଆ ଆଏସି। ଆଉ ଇହାଦେ ଦେଖୁନ୍, ମୁଇଁ ଏନେ ପକେଇଦେଲି ଲେମ୍ବୁ ଫାଲେ। ଯେନ୍ ମାନଙ୍କୁ ଖଟା ପସନ୍ଦ ନାଇଁ, ଲେମ୍ବୁ ନାଇଁ ଦେବେ। ଲେମ୍ବୁ ନାଇଁ ଦେଲେ କାଣା ହେସି କି, ଲେମ୍ବୁ ଦେଲେ ଟିକେ ଖଟା ଲାଗ୍ବା ସତ୍ ନ, ଅଏଁଲାର ଯେନ୍ଟା ଟିକେ କଷା ଲାଗ୍ସି ସେଟା କମି ଯାଏସି, ଲେମ୍ବୁ ଟିକେ ଦେଲେ ବାଗିର୍ ଲାଗ୍ସି। ଆଉ ସମସ୍ତଙ୍କର ପାଟିର ଟେଷ୍ଟଟା ତ ଅଲଗା ଅଲଗା, ଆଉ କହି ନାଇଁ ହୁଏ, ହେଥିର୍ ଲାଗି ଯଦି ଚାହେଁବେ ଲେମ୍ବୁ ଦେବେ, ନହେଲେ ନାଇଁ ଦେଲେ ବି ହେବା। ତ ଦେଖୁନ୍, ଗୁଡ଼ ପୁରା ମେଲ୍ଟ ହେଇଯାଇଛେ। ତ ଇହାଦେ ଟିକେ ଟାଇମ୍ ଆମେ ଛାଡ଼ିଦେମା, ଯେନ୍ତା ଗୁଡ଼ ସାଙ୍ଗେ ଆଉ ଆମର ଅଁଲାଟା ପୁରା ବଢ଼ିଆ ସେ ହେଇଯିବା। ଆଉ ଇନେ ମୁଇଁ ଦେଖୁନ୍ ପକଉଛେଁ ଏଇଟା, ତ ଏଇଟା 1 ଚାମଚ ପଞ୍ଚଫୁଟନ୍ ଆଉ 4 ଚାମଚ ପାନମୁହୁରିକେ ମୁଇଁ ଭାଜିକରି, ଟିକେ ବାଗିର୍ ଭାଜିକରି ଗ୍ରାଇଣ୍ଡିଙ୍ଗ କରିକିରି ରଖିଥିସି। ଯେବେ ବି ମୁଇଁ ଯେକୌଣସି ଖଟା କଲି, ଧରୁନ୍ ଆମୁଲ୍ ଖଟା କଲି କି ସପୁରୀ ଖଟା କଲି, ଆମ୍ବ ଖଟା କଲି, ହେନ୍ତା ପକାସି। ତ ସେ ଗୁଣ୍ଡକେ ଇନେ ମୁଇଁ ପକେଇଛେଁ ଏଇଟା ଦେଖୁନ୍ ଅଏଁଲା ଆଚାରରେ। ଆଉ ଟିକେ ଦରଦରା କରି କରିଥିଲି। ଆଉ ସମସ୍ତଙ୍କୁ ତ ସମାନ ନାଇଁ ଭଲ୍ ଲାଗେ। ଆଉ ଯଦି ଚାହେଁବେ ପୁରା ଚିକନ୍ କରିକିରି ବି ତାର୍ ପାଉଡ଼ର ବନେଇ ପାରବେ। ତ ଫ୍ରେଣ୍ଡସ୍, ଦେଖୁନ୍, ଏଇଟା 5-6 ମିନିଟ୍ ହେଇଗଲାନ ଗୁଡ଼ରେ ସିଝବାରଟା ଅଏଁଲା। ତ ରେଡ଼ି ହେଇଗଲା ଆମର୍ ଅଏଁଲା ଆଚାର, ଯେନ୍ଟାକି ଦିହି ଲାଗି ବି ଭଲ୍ ଆଉ ପୁରା ଟେଷ୍ଟି ବି ହେବା। ଆଉ ଏଇଟା ଦେଖୁନ୍, କଡ଼େଇରେ ଟିକେ ଏଇଟା ରଖିଦେଇଛେଁ। ଆଉ ପରୀ ଲାଗି, ପରୀର ଆଚାରଟା ଆଉ ଫ୍ରୁଟ୍ସ ମାନେ, ସବୁ ଫ୍ରୁଟ୍ସ ହଉ, ଆଚାର ମାନେ ହଉ, ତାର୍ ବହୁତ ପସନ୍ଦ। ତ ଏନେ ମୁଇଁ ଏଇଟା ରଖିଦେସି। ଆଉ ଦେଖୁନ୍, ରେଡ଼ି ହେଇଗଲା। ବେଶୀ ଟାଇମ୍ ବି ନାଇଁ ଲାଗେ ଆଉ ହେଲ୍ଦି ବି ଏ। ଘରେ ବନେଇ ଦେଖିବେ, ବନଉଥିବେ ଯେନ୍ମାନେ, ଯଦି କିଛି ନୂଆ ହିସାବେ ବନଉଛନ୍ ଆଉ ଯଦି କିଛି ଏଥିରେ ଚେଞ୍ଜ କରବାର୍ ଅଛେ, ତ ମତେ କମେଣ୍ଟରେ କହେବେ। ନେକ୍ସଟ ଯେବେ ବନାମି, ସେ ହିସାବେ ମୁଇଁ ବନେଇ ଦେଖ୍ମି। ତ ଫ୍ରେଣ୍ଡସ୍, ଏତ୍କି ଥିଲା ଆଜିର ଆମର୍ ବ୍ଲଗ୍। ରହିଲି ଫ୍ରେଣ୍ଡସ୍, ବାଏ।